ପରମ୍ପରା ହ୍ୟାଣ୍ଡଲୁମ୍ ଆପଣମାନଙ୍କୁ ସ୍ୱାଗତ କରୁଛେ ତାର ଗୁଟେ ନୂଆ ଭିଡିଓକେ। ଦେଖୁନ୍, କିଛିଟା ଦୁପଟ୍ଟା ଦେଖମା। ବହୁତ ସୁନ୍ଦର କଲର୍ କମ୍ବିନେସନରେ ଦୁପଟ୍ଟା। ବହୁତ ଲମ୍ବା ଚଉଡ଼ା ତାର ଆଞ୍ଚଲ ଦେଖୁନ୍, ବଡି ସାରା କାମ, ବହୁତ ବଢ଼ିଆ ଲାଗ୍ବା। ତ କାହାକେ ବି ଇଟା ଭଲ୍ ଲାଗଲେ ଆମର ହ୍ୱାଟ୍ସଆପ୍ ନମ୍ବରରେ ମେସେଜ୍ କରବେ, ବୁକିଂ କରବେ, କିମ୍ବା ଘରକେ ଆସିକରି ବି ନେଇପାରବେ। ତ ଏନ୍ତା ଢେର୍ ସାରା ଦୁପଟ୍ଟା, ଶାଢ଼ୀ, କୁର୍ତ୍ତି, ସବୁ ଡ୍ରେସ୍ ମେଟେରିଆଲ୍ ଦେଖବାର୍ ଲାଗି ଆପଣମାନେ ଆମର ଫେସବୁକ୍ ଚ୍ୟାନେଲ୍କେ ଫଲୋ କରବେ ଆଉ ଆମର ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ତ ଦେଖୁନ୍, ସୁନ୍ଦର ସୁନ୍ଦର ଡିଜାଇନ୍, ବହୁତ ସୁନ୍ଦର। ଆଉ ଗୋଟେ ଦେଖୁନ୍, ହ୍ୱାଇଟ୍ରେ ବହୁତ ସୁନ୍ଦର ଲାଗ୍ବା। ଦେଖ। ଏଟା ଗୋଟେ ଦେଖୁନ୍, ପ୍ଲେନ୍ରେ ଆସ୍ବା। ତ ବହୁତ ସାରା ଦୁପଟ୍ଟା ଅଛେ, ଆମେ ଗୁଟେ ଦିନରେ ସବୁ ଦେଖେଇ ନାଇଁ ପାରୁ, ତ ଆମକୁ ଭିଡିଓ ଲମ୍ବା ହେଇଯାଏସି, କଟ୍ ହେଇକିରି ଆଏସି। ତ ପାର୍ଟ ପାର୍ଟ କରି ଆମେ ଆପଣମାନଙ୍କୁ ଦେଖାମୁ। ଯାହାକେ ବି ଯେନ୍ଟା ଭଲ୍ ଲାଗ୍ବା, ଆପଣମାନେ ସ୍କ୍ରିନସଟ୍ ନେବେ ଆଉ ଆମର ହ୍ୱାଟ୍ସଆପ୍ ନମ୍ବରରେ ମେସେଜ୍ କରବେ।